ହ୍ୟାଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ସଭେ କେନ୍ତା ଅଛନ୍? ସଭେ ଭଲ୍ ଥିବେ ମୁଇଁ ଆଶା କରୁଛେଁ। ଆଜି ଆମର୍ ଗାଁନେ ମାଛ୍ ମାରୁଛନ୍, ସବକେ ଦେଖାମି ଚାଲ। କେନ୍ତା ମାଛ୍ ମାରୁଛନ୍ ଯେ ସବକେ ଦେଖାମି। ଯଉଛେଁ ମୁଇଁ ଅଛି, ପହଞ୍ଚିଲିନେ। ଦେଖି ପାରୁଥିବ, ସବୁ ଜାଲ୍ ଘିଚୁଛନ୍, ମାଛ୍ ମାରୁଛନ୍। ମୁଇଁ ପହଞ୍ଚିଲିନେ ଏବେ, ହରବରନେ ପଲେଇ ଆଇଛେଁ, ଜରି ଧରି କରି ପଲେଇ ଆଇଛେଁ, ଘିଚି ସାରଲେନେ ବୋଲି। ଘିଚି ସାରିଥିବେନେ ବୋଲି ଜରି ଧରି କରି ପୁରା ଉଠଲା ମାଡୁ ପଲେଇ ଆଇଛେଁ, ହେଲେ ଜାଲ୍ ଘିଚି ନେଇ ସାରବା ତା ପିଲାମାନେ। ଦେଖୁଥ, ଘିଚୁଛନ୍ ଏଛିନ୍ କଲେ କଲେ କରି। ଟିକେ ଟାଇମ୍ ଲାଗ୍ବା ଆରୁ। ଟିକେ ଯୋଗୁଁ ଆରୁ ଜାଲ୍ କେନ୍ତା କରି ଘିଚିଛନ୍ ଯେ ଦେଖୁଁ ଟିକେ, ନାଇଁ କେଁ? ଦେଖୁଁ। ମାଛ୍ ବଡ଼୍ ବଡ଼୍ଟା ଅଛନ୍ କି ନାଇଁ ଯେ ଜଣା ନାଇଁ ପଡ଼ବା, ଜାଲ୍ ବି ତ ଦୂରେ ଅଛେ ତା। ଦେଖୁଁ ଟିକେ ଯୁଗୁଁ, ଯୁଗବା ପଡ଼ବା ଏଖା, ଜାଲ୍ ନାଇଁ ଘିଚି ପାରୁଛନ୍, ଛୋଟ୍ ଛୋଟ୍ ପିଲାମାନେ ଘିଚୁଛନ୍ ଯେ। କାଁ କରବ, ସିଆଡ଼େ ଘିଚ ବଲେ ଇଆଡ଼େ ଘିଚୁଛନ୍, ଆର୍ ଇଆଡ଼େ ଘିଚ ବଲେ ସିଆଡ଼େ ଘିଚୁଛନ୍, ହେଥିର୍ ଲାଗି ଜଲ୍ଦି ଘିଚି ନାଇଁ ପାରୁଛନ୍। ଖାତରା କରିଦଉଛନ୍ ଯେ ଏଇଟା ମହା ମୁସ୍କିଲ୍। ଆମର୍ ମହା ମୁସ୍କିଲ୍ ଆଜ୍ଞା ନାଇଁ ହେବା, ନାଇଁ ମହା ମୁସ୍କିଲ୍ ବେଶୀ ହେଇଯାଇଥିତା। ଜୁଗିଛନ୍ ସବୁ, ମାଛ୍ ଦେଖୁଛନ୍, ହେଲେ ମାଛ୍ ଗୁଟେ ବି ନାଇଁ ଟେକୁଛି। କେତେ ମାଛ୍ ଅଛେ ଯେ ବାବୁ, ମହା ମୁସ୍କିଲ୍। ଆର୍ ମାଛୁଆ ମାନେ ବି ରେଡ଼ି ହେଇସାରିଛନ୍, ମାଛ୍ ନେବାର୍ ଲାଗି ବେପାରୀ ମାନେ ପୁରା ଆସିକରି ତାକର୍ ଗାଡ଼ି ଫାଡ଼ି ପୁରା ରେଡ଼ି କରି ସାରିଛନ୍ ନା। ଆଉ ଜାଲ୍ ଘିଚା ବାଲେ ଘିଚି ନାଇଁ ପାରୁଛନ୍ ଇଆଡ଼େ। ଦେଖୁଛ, ତଲେ ଘିଚୁଛନ୍ କେନ୍ତା କରି। କେଡ଼େ କେଡ଼େ ମାଛ୍ ତ ଗୁଟେ ବି ନାଇଁ ଟେକାବା ତା। ହେଲେ ଘିଚୁଛନ୍, ଘିଚ ରେ ପିଲେ, ଘିଚ, ଘିଚ, ଜଲ୍ଦି ଘିଚ, ଜଲ୍ଦି ଘିଚ। ଇଆଡ଼େ ଯେ ସହକାର ରେଡ଼ି ହେଲାନା ମାଛ୍ ଭରବା ଲାଗି। ପୁରା ବସ୍ତା ଫସ୍ତା ଧରିକରି ପୁରା ରେଡ଼ି ହେଇଛେ ଆର୍ କିନ୍ଦରୁଛେ ପାଖେ ପାଖେ। ଭଲ୍ ବଡ଼୍ ମାଛ୍ ଗୁଟେ ମିଲଲେ କିନି ଭରି ଭୁରା ଦେବା ବୋଲି। ମୁସ୍କିଲ୍। ପୁରା ରେଡ଼ି ହେଇସାରିଛନ୍ ନା। ମାଛ୍ ସବକା ରେଡ଼ି ହେଇଗଲେ ଡାଙ୍ଗ ପତର୍ ଘୁଚାବାର୍ ଲାଗି। ଦେଖ, ଲୋକ୍ ଯେ ମାଛ୍ ନେବାର୍ ଲାଗି ରେଡ଼ି ଅଛନ୍। ଇ ବାପ୍ ରେ, ମାଛ୍ ନେଇ ଆଇବାର ଆଗରୁ ଜାଲ୍ ଘିଚା ମାମୁଁ ଗୁଟେ କେଛ ଗୁଟେ ଧରିକରି ପଲେଇ ଆଇଲେ ଉପରକେ। ମାଛ୍ ନେଇ ଆଇବାର ଆଗରୁ କେଛ ଧରିକରି ପଲେଇ ଆଇଛନ୍। ଦେଖୁଛ ତ କେଛ କେନ୍ତା ଦିଶୁଛେ। ଏ ବାପ୍ ରେ, ୟା। ଆଜି ମାମୁଁ ଏସ୍ କରବେ ନା। ମାଛ୍ ସାଙ୍ଗେ କେଛ ଶିକାର ଖାଇବେ। ଦେଖ, ଆନଲେ, ଜରିନେ ଭରଲେ ଆରୁ ନେବେ ଆରୁ ଆଜି କୁଟବେ ନା। ମହା ମୁସ୍କିଲ୍। ମାଛ୍ ନେଇ ଆଇବାର ଆଗରୁ କେଛ ଧରିକରି ପଲେଇ ଆଇଲେ ଉପରକେ। ଜାଲ୍ ବି ପାଖକେ ଆସଲା ନା, ପିଲାମାନେ ବି ଭଲ୍ ଘିଚଲେ। ଆଜିର୍ ପାଗ୍ ଟିକେ ଦେଖି ପାରୁଥିବ, ଭଲ୍ ନାଇଁ ନା, ଟିକେ ବାଦଲିଆ ପାଗ୍ କରିଛେ। ସେଥିର୍ ଲାଗି ବୋଲି ପିଲାମାନେ ବି ଟିକେ କାମ୍ କରି ନାଇଁ ପାରୁଛନ୍ ଜଲ୍ଦି ଜଲ୍ଦି। ଶଙ୍କର ଆଜ୍ଞା ବି ଲାଗି ପଡ଼ଲେ ଜାଲ୍ ଘିଚବାନେ, ସେଥିର୍ ଲାଗି ବୋଲି ଟିକେ ଜଲ୍ଦି ଆସଲା। ଦେଖ, ଜଲ୍ଦି ପାଖକେ ଆସଲାନେ। ତ ପାଖକେ ଆସଲାନେ ହେଲେ ମାଛ୍ କେଡ଼େ କେଡ଼େଟା ଅଛନ୍ ଯେ ଜଣା ନାଇଁ ପଡ଼ବା। ସବୁ ଲୋକ୍ ଯେ ମାଛ୍ ଦେଖବାର୍ ଲାଗି, ନେବାର୍ ଲାଗି ରେଡ଼ି ହେଇସାରିଛନ୍, ଦେଖୁଛନ୍। ମାଛ୍ ଗୁଟେ ବି ନାଇଁ ଦେଖାଯିବା, କେଡ଼େ କେଡ଼େ ମାଛ୍ ଅଛେ ଯେ, ଛୋଟ୍ ଛୋଟ୍ ମାଛ୍ ଅଛେ ଭଲିଆ ଲାଗୁଛେ। ପଟେକ୍ ମାଛ୍ ବି ବଡ଼ଟା ନାଇଁ ଦେଖାବା ତା ଏବର୍ ତକ୍। ଛୋଟ୍ ଛୋଟ୍ଟା ଖାଲି ଇଆଡ଼େ ସିଆଡ଼େ ପୁଲୁଙ୍ଗ ପାଲୁଙ୍ଗ ଦେଖଉଛନ୍। ଦେଖୁଛ ତ, ଜାଲ୍ ବି ପାଖକେ ଆସଲା ନା, ହେଲେ ଗୁଟେ ମାଛ୍ ବି ବଡ଼ଟା ନାଇଁ ଦେଖାବା ତା। ଛୋଟ୍ ମାଛ୍ ଅଛେ ଭଲିଆ ଏଖା ଲାଗୁଛେ। ଦେଖୁଛ କେନ୍ତା ଦେଖଉଛନ୍ ଛୋଟ୍ ଛୋଟ୍ଟା ଏଖା। ଦେଖୁଁ କେନ୍ତା କର୍ମା ଯେ, ବଡ଼୍ ମାଛ୍ ଥିଲେ ଏଖା ନେମା, ନାହେଲେ ନାଇଁନୁ। ଘରକେ ବି ଫୋନ୍ କରବାକେ ପଡ଼ବା। ଦେଖୁଛ, ଖାଲି ଛୋଟ୍ ଛୋଟ୍ ମାଛ୍ ଦେଖଉଛେ ଏଖା। ବଡ଼୍ ମାଛ୍ ଗୁଟେ ବି ନାଇଁନ। ମାଛ୍ ଆର୍ ନାଇଁନ, ବଡ଼୍ ମାଛ୍ ଗୁଟେ ବି ନାଇଁନ। ମୁଇଁ ଯାଉଛେଁ ନେ। ଚଲୋ ବାଏ, ମିଲମା ନେକ୍ସଟ ଭିଡିଓରେ।